ଗୁଡ୍ ମର୍ଣ୍ଣିଂ ଦୋସ୍ତୋ, ଆଜିର୍ ସକାଲକେ ଆପଣମାନକୁ ସ୍ୱାଗତ। ତ ଦର୍ଶକ ବନ୍ଧୁ, ବହୁତ ଦିନ ଧରିକରି ପାଏନ୍ ବର୍ଷୁଛେ, ତ ପରିବେଶ କେନ୍ତା ଦିଶୁଛେ ଆପଣମାନେ କମେଣ୍ଟରେ କହୁନ୍। ଦୀର୍ଘ ଦିନ ଧରିକରି ପାଏନ୍ ବର୍ଷି ଚାଲିଛେ, ତ ଆପଣମାନେ ସୁନିଶ୍ଚିତ ଭାବରେ ଦେଖିପାରୁଥିବେ, ଏଇଟା ଗୁଟେ ବିରାଟକାୟ ବନ୍ଧରେ ପରିଣତ ହେଇଯାଇଛେ, ଯେନ୍ଟା କି ଆପଣମାନଙ୍କୁ ମିନି ନଦୀ କହିଲେ ଚଲେ। ଆମେ କେବେ ଭାବି ନାଇଥିଲୁଁ ଯେ ଏତେ ପ୍ରବଳ ବର୍ଷା ଯୋଗୁଁ ଇ କଣ୍ଟା ନମ୍ବର 3ଟା ଗୁଟେ ସମୁଦ୍ର ବାଗିର ଦିଶବା ବୋଲିକରି। ତ ଦର୍ଶକ ବନ୍ଧୁ, ଆପଣମାନଙ୍କର ମତ କାଣା ଅଛି? ଇ ପାଣିପାଗ ସୂଚନା ଅନୁଯାୟୀ ଦୀର୍ଘ ଦିନ ଲଘୁଚାପ ଲାଗି ଇ କଟାଟା ଏତେ ପରିମାଣ ମାତ୍ରାରେ ପାନିରେ ପରିପୂର୍ଣ୍ଣ ହେଇଯାଇଛେ ଯେ ଆପଣମାନେ ଦେଖୁନ୍, ଏକ ପ୍ରକାର ସମୁଦ୍ର ରୂପରେ ଧାରଣ କରିଛେ। ଆଉ ପାନି ପୁରା ଝଲଝଲେଇ ଯାଉଛେ, ପୁରା ପୁରି ଘି ବାଗିର ହଲ୍ଦି ଗପ୍ ଗପ୍ ଦିଶୁଛେ। ତାର୍ ସାଙ୍ଗେ ଆକାଶକେ ଦେଖୁନ୍, କେତେ ସୁନ୍ଦର ଭାବରେ ପୁରା ପୁରି ଶାଗୁଆ ଦିଶୁଛେ, ବାଦଲ ଦିଶୁଛେ, ବାଦଲ ଉଡୁଛେ ଆଉ ପାନି ସାଙ୍ଗେ ମିଶି ଯାଇଛେ। ତ ଦର୍ଶକ ବନ୍ଧୁ, ଆପଣମାନଙ୍କୁ ଏହି ଦୃଶ୍ୟଟା ଦେଖାବାର୍ ଲାଗି ଆଜି ବ୍ଲଗ୍ ଭିଡ଼ିଓରେ ଆପଣମାନଙ୍କୁ ମୁଇଁ ଜଣାଉଛେଁ। ତ ଦର୍ଶକ ବନ୍ଧୁ, କେନ୍ତା ଲାଗୁଛେ ବର୍ଷା ପାଗରେ ଯେନ୍ ପରିପୂର୍ଣ୍ଣ ହେଇଯାଇଛେ ଇ କଟାଟା, ଗୁଟେ ସମୁଦ୍ର ଆକାରରେ ଯେନ୍ତା ଦୃଶ୍ୟମାନ ହେଉଛେ, ତ ଆପଣମାନଙ୍କର ମତାମତ କାଣା ରହୁଛେ ଦର୍ଶକ ବନ୍ଧୁ, ଆଉ କମେଣ୍ଟ ବକ୍ସରେ କହୁନ୍, ଆଉ କେନ୍ତା ଲାଗୁଛେ ଯେ ସୁନିଶ୍ଚିତ ଭାବରେ ମତାମତଟା ଜଣାବେ। ବର୍ଷା ଯୋଗୁଁ ଭୂମି ମାଟି କେନ୍ତା ଦିଶୁଛେ, ତାର୍ ସାଙ୍ଗେ ସାଙ୍ଗେ ପରିବେଶର ସୁନ୍ଦରତା କେନ୍ତା ବଢ଼ିଛେ, ଆପଣମାନେ ଭିଡ଼ିଓ ମାଧ୍ୟମରେ ସୁନିଶ୍ଚିତ ଭାବରେ ଜାଣିପାରୁଥିବେ। ଡେବ୍ରି ସାଇଡ଼୍ରେ ବନ୍ଧ ଅଛେ ଆର୍ ଭୁଜନି ସାଇଡ଼୍ରେ ରୋଡ଼ ଅଛେ, ପରିବେଶ ଆର୍ ସିଧା ଦେଖୁନ୍ ବାଦଲ କେନ୍ତା ଉଡୁଛେ। ତ ଦର୍ଶକ ବନ୍ଧୁ, ଆପଣମାନଙ୍କୁ ଏଇ ଭିଡ଼ିଓରେ ଆପଣମାନେ କାଣା ଦେଖବାର୍କେ ପାଇଲେ, ତ ସୁନିଶ୍ଚିତ ଭାବରେ ଆପଣମାନେ କମେଣ୍ଟ ବକ୍ସରେ ଆପଣମାନେ ଜଣାଉନ୍। ମୁଇଁ ଆପଣମାନଙ୍କୁ ଏଇ ଦୃଶ୍ୟଟା ଦେଖାଲି, ତ କେନ୍ତା ଲାଗୁଛେ ଦର୍ଶକ ବନ୍ଧୁ? ଏତେ ସୁନ୍ଦର ଭାବରେ ଲଘୁଚାପ ଦୀର୍ଘ ଦିନ ଧରିକରି ବର୍ଷି ଆସୁଛେ, କେଭେ ଛାଡ଼ବା ଯେ କିଏ ଜାନେ, କିନ୍ତୁ ପରିବେଶର ସନ୍ତୁଳନତାଟାକେ ପୁରାପୁରି ଚେଞ୍ଜ କରିଦେଇଛେ। ତ ଦର୍ଶକ ବନ୍ଧୁ, ଆପଣମାନଙ୍କୁ ରାସ୍ତାରେ ଚାଲି ଚାଲି କରି ଏହି ଦୃଶ୍ୟଟା ଦେଖାଉଛେଁ। ଦୀର୍ଘ ବର୍ଷାର ସ୍ୱରୂପ ଯୋଗୁଁ ଏନ୍ତା ଜୋରରେ ବର୍ଷା ବର୍ଷିଛେ ଯେ ଦେଖୁନ୍, ଏଇ ବନ୍ଧଟା ସମୁଦ୍ର ରୂପ ଧାରଣ କରିଛେ। ତ ଆପଣମାନଙ୍କୁ ଦେଖେଇ ଦଉଛେଁ କେତେ ସୁନ୍ଦର ଭାବରେ କେତେ ଏରିଆ ତକ୍ ପାନି ଲାଗିକିରି ଅଛେ, ତାର୍ ଏରିଆଟା ଆପଣମାନେ ସୁନିଶ୍ଚିତ ଭାବରେ ଦୃଶ୍ୟମାନ କରିପାରୁଥିବେ। ତ ଦର୍ଶକ ବନ୍ଧୁ, ଆଜିର୍ ବ୍ଲଗ୍ ଭିଡ଼ିଓରେ ଆପଣମାନଙ୍କୁ ଏଇ ଦୃଶ୍ୟଟା ଦେଖାବାର୍ ଲାଗି ଆଜି ଭିଡ଼ିଓଟା ପ୍ରସ୍ତୁତ କରିଛେଁ। ତାର୍ ସଙ୍ଗେ ସଙ୍ଗେ ଜମିନ୍ର ଉର୍ବରତା ବଢ଼ି ଯାଇଛେ। ଆପଣମାନେ ଭିଉ ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ତାର୍ ପରେ ପ୍ରତ୍ୟେକ କ୍ଷେତ୍ରେ ପାନି ଭରପୁର ହେଇକରି ଅଛେ ଦର୍ଶକ ବନ୍ଧୁ, ଆଉ କେତେ ସୁନ୍ଦର ଭାବରେ ଦେଖାଯାଉଛେ। ତ କେତେ ଦିନ ତକ୍ ବର୍ଷାଟା ଲାଗିକରି ଥିବା, ଇ ଲଘୁଚାପଟା ରହେବା, ମୁଇଁ ତ କହି ନି ପାରେ। ବହୁତ ଜୋରରେ ବର୍ଷିଛେ, ମାନେ କେନ୍ସି ବର୍ଷ ଏନ୍ତା ନାଇଁ ବର୍ଷେ, ବର୍ଷିଛେ, କିନ୍ତୁ ମୋର୍ ଜାନ୍ଲା ବଡ଼୍ ହେବା ତକ୍ ଆଉ ନାଇଁ ବର୍ଷିଥାଇନ। ଇଟା, ଇ ଲଘୁଚାପଟା ଗୁଟେ ଯେନ୍ ଲାଗ୍ଲା 15 ଦିନିଆଟା, 14 ତାରିଖନୁ ଯେନ୍ ବର୍ଷୁଛେ, ସେଟା ଆଜ୍ଞା ବହୁତ ବଡ଼୍ ବିରାଟ ଭୟଙ୍କର ବର୍ଷା ଏ। ଏନ୍ତା କେଭେ କେନ୍ସି ବର୍ଷ ନାଇଁ ବର୍ଷେତି। ଛୁଆ ବେଲେ ଥରେ ବର୍ଷିଥିଲା ଆର୍ ଇହାଛିନି ବଡ଼୍ ବେଲେ ଥରେ ବର୍ଷିଛେ। ତ ଦେଖୁନ୍, ପରିବେଶରେ କେତେ ସୁନ୍ଦର ଭାବରେ ଦେଖାଯାଉଛେ। ତାର୍ ସାଙ୍ଗେ ସାଙ୍ଗେ ବର୍ଷା ଟିକେ ଛାଡ଼ିଛେ ବୋଲିକରି ଆପଣମାନଙ୍କୁ ଇ ଦୃଶ୍ୟଟା ଦେଖବାର୍କେ ମିଲୁଛେ। ତ ଦର୍ଶକ ବନ୍ଧୁ, ଆପଣମାନେ ଖରାପ ନାଇଁ ଭାବବେ, ସେହି ଭିଡ଼ିଓ ବୋଲିକରି ନାଇଁ ଭାବବେ। କାଣା କେଁ ବର୍ଷା ପାଗର ପରିବର୍ତ୍ତନ କେନ୍ତା ବଢ଼ୁଛେ ଆର୍ ପରିବେଶରେ କେତେ ପରିମାଣରେ ବୃଦ୍ଧି ହଉଛେ, ଆପଣମାନଙ୍କୁ ପୁରା ନ୍ୟାଚୁରାଲ୍ ଭିଡ଼ିଓଟା, ରିଅଲ୍ ଭିଡ଼ିଓଟା, ଘଟୁଥିବା ଘଟଣାଟା ଦେଖାବାର୍କେ ମୁଇଁ ଚେଷ୍ଟା କରୁଛେଁ ସବୁବେଲେ। ତ ଆପଣମାନେ ଦର୍ଶକ ବନ୍ଧୁ ଦେଖିପାରୁଥିବେ, ଏଇ ଦୃଶ୍ୟଟା କେଡ଼େ ମନୋରଞ୍ଜନ ଭାବରେ ଦିଶୁଛେ, କିନ୍ତୁ ବହୁତ ଖତରନାକ ବି ଅଛେ। ଦର୍ଶକ ବନ୍ଧୁ, ଆପଣମାନେ ଦେଖୁନ୍ ଏହି ଦୃଶ୍ୟକେ ଟିକେ, ଆଉ ନିଜେ କହୁନ୍ କେନ୍ତା ଲାଗୁଛେ। ପାଣିର ଆକାର କେତେ ଦ୍ରୁତ ବଢ଼ି ଚାଲିଛେ, ମାନେ ଇନୁ ଜନା ପଡୁଛେ ଯେ ଇ ବନ୍ଧର ଏରିଆଟା କେତେ ଅଛେ, ସେ ନିଜେ ତାର୍ ମାପି ଦେଇଛେ। ଦେଖୁନ୍ କେତେ ଜାଗା ତ ତାର୍ କୋଣ ଅନୁକୋଣ ତକ୍ ଲାଗିକରି ଅଛେ। ତ ଦର୍ଶକ ବନ୍ଧୁ, ଆପଣମାନେ ଆମର ଇ ଭିଡ଼ିଓ ମାଧ୍ୟମରେ ଦୃଶ୍ୟକେ ସୁନିଶ୍ଚିତ ଭାବରେ ଦେଖିପାରୁଥିବେ। ଦେଖୁନ୍ କେତେ ଦୂର ତକ୍ କେତେ ଲାଗିଛେ, ବହୁତ ସୁନ୍ଦର ଭାବରେ ଦେଖାଯାଉଛେ ଦୃଶ୍ୟଟା। ଦର୍ଶକ ବନ୍ଧୁ, ମୁଇଁ ବହୁତ କୋସିସ୍ କରିକରି ଆପଣମାନଙ୍କୁ ଜିନିଷ୍କେ ଦେଖାବାର୍କେ ସବୁବେଲେ ଚେଷ୍ଟାଟେ ଲଗେଇଛେଁ। ରୋଡ଼ ରାସ୍ତାର ସନ୍ତୁଲତା ବି ଦେଖୁନ୍ କେତେ ସୁନ୍ଦର ଭାବରେ ଦେଖାଯାଉଛେ। ରୋଡ଼ ରାସ୍ତାକେ ଦେଖୁନ୍ କେନ୍ତା ଦେଖାଯାଉଛେ ବର୍ଷା ପାଗରେ। ତାର୍ ସାଙ୍ଗେ ସାଙ୍ଗେ ପାନି ବି ଭରି ଯାଇଛେ, ଗାଢ଼ା ମାନକେ ଭରି ଯାଇଛେ। ତ ଏନେ ସ୍ପଟଲି ଜନା ପଡୁଛେ ଯେ ବର୍ଷା ପ୍ରଚୁର ପରିମାଣରେ ହେଇଥିବା ଯୋଗୁଁ ଇ ଜାଗାଥି ପାଏନ୍ ଏନ୍ତା ଦେଖାଯାଉଛେ। ତ ଚକ୍ ଚକ୍ କରୁଛେ। ଦେଖୁନ୍, ପରିବେଶଟା କେତେ ଶାନ୍ତ ଲାଗୁଛେ। ବାର୍ଷା ମାନେ ପାଏନ୍ ବର୍ଷି ବର୍ଷି କରି ଯେନ୍ ଜାଗା ମାନଟା ଦିଶୁଛେ, ତ ଆପଣମାନେ ନିଶ୍ଚିତ ଭାବରେ ଜାନି ପାରୁଥିବେ। ତ ଦର୍ଶକ ବନ୍ଧୁ, ଇଟା ହଉଛେ ଏଡ଼େ ବଡ଼ ଲଘୁଚାପ ହେବା ଯୋଗୁଁ ଏନ୍ତା ଦେଖାଯାଉଛେ ପରିବେଶଟା। ତ ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କୁ ଦେଖାଲି। ଧୀରେ ଧୀରେ କରି ଆପଣମାନେ କେତେ ଆକାରରେ ବନ୍ଧଟା ନିଜର ଏରିଆକେ ଚାପିଛେ ଦେଖୁନ୍। ଆର୍ ଇ ବର୍ଷା କେନ୍ତା ଲାଗୁଛେ ଆପଣମାନେ କହେବେ। ଆପଣମାନେ ହୀରାକୁଦ ଡ୍ୟାମ୍ ବୁଲି ଯାଇଥିବେ, ଏନ୍ତା ଦେଖାଯାଇଥିବା, କିନ୍ତୁ ଆମେ ଆମର୍ ଗାଁଥି ଦେଖିପାରୁଛୁଁ। ଦେଖ, ପାନି କେତେ ଜୋରରେ ବର୍ଷିବା ଯୋଗୁଁ ଡ୍ୟାମ୍ ବାଗିର୍ ପୁରା ପରିପୂର୍ଣ୍ଣ ହେଇଯାଇଛେ। ତ ଦର୍ଶକ ବନ୍ଧୁ, ଆପଣଙ୍କର ମତାମତଟା ଟିକେ ଜଣାବେ। ଆମେ ଆପଣମାନଙ୍କୁ ଭିଡ଼ିଓ ମାଧ୍ୟମରେ ଦେଖାବାର୍କେ ସବୁବେଲେ କୋସିସ୍ କରିଛୁଁ। ତ ଦେଖିପାରୁଥିବେ, ଏ ଜାଗାରେ ବର୍ଷା ଯୋଗୁଁ ପରିବେଶର ପରିବର୍ତ୍ତନ କେନ୍ତା ହଉଛେ। ତ ଦର୍ଶକ ବନ୍ଧୁ, ଆଜିର୍ ପରିବେଶରେ ଆପଣମାନେ ଏଇ ଦୃଶ୍ୟଟା ଦେଖବାର୍କେ ପାଇଲେ। ବର୍ଷା ଛାଡ଼ିଛେ ବୋଲିକରି ଆଜି ଗୁଟେ ସୁନ୍ଦର ସ୍ମୁଥ୍ ଭିଡ଼ିଓଟେ ଆପଣମାନଙ୍କୁ ବନେଇକରି ଦେଖବାର୍କେ ଚେଷ୍ଟା କରିଛେଁ। ଆର୍ ଆପଣମାନେ ପରିବେଶକେ ଦେଖୁନ୍, କେତେ ସୁନ୍ଦର ଭାବରେ ଦେଖାଯାଉଛେ। ଇନୁ ଜାଣି ପାରୁଥିବେ ବର୍ଷା କେତେ ପରିମାଣରେ ବର୍ଷିଛେ ଆଉ ପରିବେଶକେ କେନ୍ତା ସୁନ୍ଦର ଭାବରେ ରଖିଛେ, ତାର୍ ସଙ୍ଗେ ସଙ୍ଗେ କେତେ ଜାଗାକେ କେନ୍ତା କରିଦେଇଛେ। ଦେଖ, ସୁନ୍ଦର ତ କରିଛେ କହୁଛେଁ, ହେଲେ ଆପଣମାନେ ବୃକ୍ଷକେ ଦେଖିକରି ଜାଣି ପାରୁଥିବେ କେତେ ଜୋରରେ ବର୍ଷା ପଡ଼ିଛେ ଯେ ତାକର୍ ମୁହଁମାନେ ଫୁଲ୍ଲା ଫୁଲ୍ଲା ଦିଶୁଛେ। ଇଟା ହଉଛେ ଚାଷ ଜମିନ୍ ଏରିଆଟା। ତ ଦର୍ଶକ ବନ୍ଧୁ, ଆପଣମାନଙ୍କୁ ଏହି ଦୃଶ୍ୟଟା ଦେଖାବାର୍ ଲାଗି ଗୁଟେ ଏତେ ସମୟ ତକ୍, ଦୀର୍ଘ ସମୟ ଧରିକରି ଆପଣମାନଙ୍କୁ ମୁଇଁ ଭିଡ଼ିଓ ଦୃଶ୍ୟମାନ କଲି। ତ ଆପଣମାନେ ଜାନିପାରଲେ ଯେ ଏଇ ଜାଗାରେ କେତେ ପରିମାଣରେ ବର୍ଷା ହେଇଛେ ଆରୁ କେତେ ଜାଗା ତକ୍ ବର୍ଷାର ଲମିଛେ। ଦେଖୁନ୍, ପୁରା କ୍ଷେତ ବାହାଲ ତକ୍ ପୁରା ପାଏନ୍ ଲାଗିଯାଇଛେ ଆଉ ଇଟା କଣ୍ଟା ସାଙ୍ଗେ ମିଶି ଯାଇଛେ। ହା ତରାନୁ ଯେତ୍କି ଦୂର୍ ଲାଗିଛେ କିନି, ହେଟା ହଉଛେ କଣ୍ଟା ଏରିଆ, ବନ୍ଧର ଏରିଆ। ସେ କେତେ ଦୂର୍ ତକ୍ ଲମ୍ବା ହେଇକରି ଲାଗିଛେ ଦେଖୁନ୍। ଇଟା ହଉଛେ ଆପଣମାନଙ୍କୁ ଜଣାବାର୍ ଲାଗି ମୁଇଁ ଭିଡ଼ିଓଟା ପ୍ରସ୍ତୁତ କଲି। ତ ଦର୍ଶକ ବନ୍ଧୁ, ଆଶା କରୁଛେଁ ଆପଣମାନଙ୍କୁ ମୋର୍ ଇ ଆଜିର୍ ବ୍ଲଗ୍ ଭିଡ଼ିଓଟା ସୁନ୍ଦର ଲାଗିଥିବା। ତ ସୋ ପ୍ଲିଜ୍ ଦୟାପୂର୍ବକ ଚ୍ୟାନେଲ୍କେ ସବସ୍କ୍ରାଇବ୍, ଲାଇକ୍ ଆଉ କମେଣ୍ଟ କରୁଥିବେ ଆଉ ସେୟାର କରୁଥିବେ। ଜୁହାର, ଜୟ ମା ସମଲେଶ୍ୱରୀ। ଆପଣମାନଙ୍କର ପରିବାରକେ ସବୁବେଲେ ସୁଖ ଶାନ୍ତିରେ ରଖୁ। ଜୟ ବଜରଙ୍ଗବଲି।